ହାଏ ଏଭ୍ରିୱାନ୍, ସମସ୍ତଙ୍କୁ ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ। ଆଜି ଆମେ ଜାନମା ରେସନ କାର୍ଡ ବିଷୟରେ ଷ୍ଟେପ୍ ବାଇ ଷ୍ଟେପ୍, ଗୁଟେ ଗୁଟେ କରି, କେନ୍ତା କରି ଆପଣମାନେ ନୂଆ ରେସନ କାର୍ଡ ଆପ୍ଲାଏ କରିପାରବେ, କେନ୍ତା କରି ରେସନ କାର୍ଡରେ ଗୁଟେ ସଦସ୍ୟକେ ଯୁଡ଼ି ପାରବେ, କେନ୍ତା କରି ଗୁଟେ ସଦସ୍ୟକେ ଆଉ ଗୁଟେ କାର୍ଡକେ ଡେଗେଇ ପାରବେ, କେନ୍ତା କରି କାର୍ଡକେ ଅଲଗା ରାଜ୍ୟରୁ ଆଉ ଗୁଟେ ରାଜ୍ୟକେ ଡେଗେଇ ପାରବେ, ଆଉ ଗୁଟେ ଡିଷ୍ଟ୍ରିକ୍ଟକେ କିମ୍ବା ଅଲଗା ଗାଁକେ ଡେଗେଇ ପାରବେ, କେନ୍ତା କରି ଗୁଟେ ଲୋକକେ କାଟି ପାରବେ ରେସନ କାର୍ଡରେ, ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ଆପଣଙ୍କୁ ବତାମି ଆଜିର ଭିଡିଓରେ। ଆପଣଙ୍କୁ କିଛି କରବାର ନାଇନ, ଖାଲି ଯେନ୍ ସବସ୍କ୍ରାଇବ୍ ଚିହ୍ନା ଅଛି, ଖାଲି ସବସ୍କ୍ରାଇବ୍ କରବାର ଅଛି, ଆର୍ ତଲେ ଲାଇକ୍ କରବାର ଅଛି, ଗୁଟେ କମେଣ୍ଟ ସେକ୍ସନରେ ଆପଣଙ୍କର ମତାମତ ଦେବାର ଅଛି। ଆମେ ଆପଣଙ୍କର ଲାଗି ଗୁଟେ ନୂଆ ନୂଆ ମୋଟିଭେଟ୍ ଭିଡିଓ ମାନେ ଆନୁଛୁ, ଯେନ୍ଥିରେ ଆପଣଙ୍କୁ ବହୁତ କିଛି ହେଲ୍ପଫୁଲ୍ ହେଇପାରବା। ବିନା ଡେରି କରି ଆମେ ଚଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ତ ପହଲା ଆପଣ ଇଟା ଦେଖୁନ୍, ନିଜର ମୋବାଇଲ ମାଧ୍ୟମରେ କରିପାରବେ, କମ୍ପ୍ୟୁଟର ମାଧ୍ୟମରେ କରିପାରବେ, କେହିଁ ଯିବାର ନାଇନ, ଆପଣ ସେ କରିପାରବେ। ଚାଲୁନ୍, ଷ୍ଟେପ୍ ବାଇ ଷ୍ଟେପ୍ ପ୍ରୋସେସ୍ ବତଉଛେଁ। ପହଲା ଯେକୌଣସି ଗୁଟେ ବ୍ରାଉଜରଟେ ଓପେନ୍ କରବେ, ଗୁଗଲ କ୍ରୋମ୍ ହେଲା କି ଯାହା କି ହେଲା, ମୁଇଁ ଓପେନ୍ କଲି ଗୁଗଲ କ୍ରୋମ୍। ଗୁଗଲ କ୍ରୋମ୍ ନ ଓପେନ୍ କଲେ ଇନ ସର୍ଚ୍ଚ କରବେ food Odisha, FOOD। Food Odisha ସର୍ଚ୍ଚ କଲେ ଇଟା ଯେନ୍ଟା ହଉଛେ ଆମର ଓଡ଼ିଶାର ଲାଗି ଇଟା ଫୁଡ୍ ଓଡ଼ିଶା, ଯେନ୍ଟା କି ତାର୍ ସାଇଟ୍। ସବୁ ରାଜ୍ୟର ଲାଗି ଗୁଟେ ଗୁଟେ ଅଲଗା ସାଇଟ୍ ରହେସି, ଓଡ଼ିଶାର ଲାଗି ଫୁଡ୍ ଓଡ଼ିଶା, ଯେନ୍ଟା କି କ୍ଲିୟରଲି ଦେଖିପାରୁଥିବ। ଇଟାକେ ଯେନ୍ ମାନେ ନିଜର ମୋବାଇଲ ସାହାଯ୍ୟରେ କରବେ, ଯଦି ମୋବାଇଲରେ କରବେ, ଇନ ଥ୍ରୀ ଡଟ୍ ଯେନ୍ ଅଛେ, ବିନ୍ଦୁ ନିକେ ଆସବେ, ଯେନ୍ ରାଇଟ୍ ସାଇଡ୍ର ଇନକେ, ଆର୍ ନିଜର ଡେସ୍କଟପ୍ ମୋଡ୍କେ ଇନ ଟିକ୍ କରିକରି ଡେସ୍କଟପ୍ ଚିହ୍ନା ଆସବା ଏନ୍ତା ସାଇଡ୍କେ, ସେଟାକେ ଟିକ୍ କରିଦେବେ ବୋଲେ ଏନ୍ତା ପୁରା କମ୍ପ୍ୟୁଟର ବାଗି ତାକରଟା ହେଇଯିବା। ତାପରେ ଜାଗାନ କ୍ଲିକ୍ କରବେ, କ୍ଲିକ୍ କଲା ପରେ ଆଉ ଗୁଟେ ପେଜ୍ ଓପେନ୍ ହେବା ଏ ଟାଇପ୍ର। ଯଦି ବି ତମର ରାସନ କାର୍ଡ ବିଷୟରେ କିଛି ବି ଅଭିଯୋଗ କରବାର ଅଛେ ବୋଲେ ଏଇ ନମ୍ବରରେ କଲ୍ କରିପାରବ, 1445ରେ। ତ ଚାଲୁନ୍, ଆଉ ଗୁଟେ ଆମର ଅପସନ୍ ଆସବା। ଡାସବୋର୍ଡରେ ବହୁତ କିଛି ଏଥିରେ ଅପସନ୍ ଦେଖିପାରୁଥିବେ, ଯେନ୍ଟା କି ଆମର ମେନ୍ ଜିନିଷ ହଉଛେ ଅନଲାଇନ୍ ସର୍ଭିସ। ଇଟା ଇନ ଦେଖିଥିବେ ହୋମ୍, ଏବାଉଟ୍, ସ୍କିମ୍, ସିଟିଜେନ୍, ପବ୍ଲିକେସନ୍, ଆମର ଟେଣ୍ଡର ଯେନ୍ ଅଛେ, ଇନ ଯେନ୍ ଅନଲାଇନ୍ ସର୍ଭିସ ଯେନ୍ ଅଛେ, ଇନ ଅଛେ ଆମର କାମ। ଅନଲାଇନ୍ ସର୍ଭିସରେ ବହୁତ କିଛି ପରିବର୍ତ୍ତନ ହେଇଛେ, ଯେନ୍ଟା କି ଆଗରୁ ଆମେ ସିଟିଜେନ୍ ସର୍ଭିସକେ ଯେତେବେଳେ ଆମେ ଟଚ୍ କରୁଥିଲା, ତ ଏଇ ଜାଗାନ ଏନ୍ତା ଆଉଥିଲା ଆମର। ଗୁଟେ ହଉଥିଲା NFSA, ଗୁଟେ ହଉଛେ SFSS। ଗୁଟେ ହଉଛେ ନ୍ୟାସନାଲ୍ ଫୁଡ୍ ସିକ୍ୟୁରିଟି ଆଉ ଗୁଟେ ହଉଛେ ଷ୍ଟେଟ୍ ଫୁଡ୍ ସିକ୍ୟୁରିଟି। ଗୁଟେ ହଉଛେ ସେଣ୍ଟ୍ରାଲ ଗଭର୍ନମେଣ୍ଟ, ଗୁଟେ ହଉଛେ ଷ୍ଟେଟ୍ ଗଭର୍ନମେଣ୍ଟ। ବର୍ତ୍ତମାନ ଆମେ ଯାହା ବି କାରବାର କର୍ମା, ଇହାନୁ ଆପଣଙ୍କୁ ମୁଇଁ ବତେଇଦେମି। ଚାଲୁନ୍, ପହଲେ ଆମେ ଇନୁ ବ୍ୟାକ୍ ଯିମା ଏନକେ, ତାପରେ ଆମେ ତଲଟା କ୍ଲିକ୍ କର୍ମା। କ୍ଲିକ୍ କଲା ପରେ ସିଟିଜେନ୍ ସର୍ଭିସରେ ଯେନ୍ ଅପସନ୍ଟା ଅଛେ, ଇଟା ହଉଛେ ଆମର ଲାଗି ମେନ୍ ଜିନିଷ୍। ଇ ଜାଗାକେ ସଦାବେଲେ ଧ୍ୟାନ ଦେବେ, ଇଟା ହେଲା, ଆପଣଙ୍କୁ ସଦାବେଲେ ଧ୍ୟାନ ଦେବେ। ଯଦି ଆପଣଙ୍କ ନ୍ୟାସନାଲ୍ ଫୁଡ୍ ଅଛେ ବୋଲେ ଉପରେ କାମ କରବେ ଏଥିରେ। ଯଦି ଆପଣଙ୍କ ଷ୍ଟେଟ୍ ଫୁଡ୍ ଅଛେ ବୋଲେ ଏଥିରେ କରବେ, ବୁଝିଲେ? ଦେଖୁନ୍, ଯେନ୍ ମାନଙ୍କର୍ ଆଗରୁ କାର୍ଡ ମାନେ ଅଛେ, ଯେନ୍ ମାନେ ବର୍ତ୍ତମାନ ଆଗରୁ ଯାହାର କାର୍ଡ ପାଇଛନ୍ ନ୍ୟାସନାଲ୍ ଫୁଡ୍ ଏ, ଆର୍ ଯେନ୍ ମାନେ ନୂଆଟା ହଉଛେ ବର୍ତ୍ତମାନ ଷ୍ଟେଟ୍ ଫୁଡ୍ ହଉଛେ। ଚାଲୁନ୍, ଗୁଟେ ମୁଇଁ ନୂଆ କାର୍ଡ ଆପ୍ଲାଏ କରବାର ପ୍ରୋସିଜର ବତେଇଦେମି। ଆପ୍ଲାଏ ନ୍ୟୁ କାର୍ଡ SFSS କେ ଧ୍ୟାନ ଦେବେ, ଇନକେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନ ଆପଣଙ୍କର ଡିଷ୍ଟ୍ରିକ୍ଟ ଦେବେ, ବ୍ଲକ୍ ଦେବେ, ଆପଣଙ୍କର ପଞ୍ଚାୟତ ଦେବେ, ଆପଣଙ୍କର ଗାଁ ଦେବେ, ଆପଣଙ୍କର ପିନକୋଡ୍ ଦେବେ। ତଲେ ଏଇ ଜାଗାନ ଯେନ୍ ଅଛେ ଆମର, ଆପଣଙ୍କର ନାଁ ଲେଖିବେ ଇଂଲିଶରେ କ୍ୟାପିଟାଲ। ଯେନ୍ ମାନେ ଘରର ମୁଖ୍ୟ ମହିଳା ହେଡ୍ ରହିବେ, ସ୍ତ୍ରୀ ଲୋକ, ତାହାକୁ ଦେବେ, ତାଙ୍କର ନାଁ ତଲେ ଓଡ଼ିଆରେ ଲେଖିବେ। ଯେ ଯୁଡ଼େ ବଖରା ଯେନ୍ ଅଛେ ଏଇ ଜାଗାନ ଓଡ଼ିଆରେ, ଇଂଲିଶରେ ଲେଖିବେ, ଆର୍ ତା ତଲେ ଓଡ଼ିଆରେ ଲେଖିବେ। ଏଇଟା ଧ୍ୟାନ ଦେବେ ସଦାବେଲେ। ବଏଲେ ଏଥିରେ ତାପରେ ଆପଣଙ୍କ ଜେଣ୍ଡର ଦେବେ, ମେଲ୍ ଫିମେଲ୍ ଯାହା ବି ଅଛେ, ତାଙ୍କର ଆଧାର କାର୍ଡ ହିସାବେ ଡେଟ୍ ଅଫ୍ ବାର୍ଥ ଦେବେ, ତାଙ୍କର ରିଲେସନ୍ ଟାଇପ୍ ଇନ ଯେନ୍ ମାନେ ଘରର ଯଦି ମୁଖ୍ୟ ରହିବେ ବେଲେ ହେଡ୍ ରହିବେ, ତାପରେ ତାଙ୍କର ସ୍ୱାମୀ ହଜବେଣ୍ଡ ଏଇଟା ମାନେ ରହିବେ, ତାପରେ ତାଙ୍କର ତଲେ ହଜବେଣ୍ଡର ଦେବେ, ତାପରେ ତା ତଲେ ଛୁଆ ପିଲା ଯେତେ ଅଛେ ଦେବେ, ହେଲା। ଟିକେ ଏଟାକେ ସ୍କ୍ରଲ୍ କରବେ, ମାଉସ୍କେ ଧରିକରି ଦେଲା ପରେ ଏ ଜାଗାନ ଆପଣ ଭୋଟ ଫଟୋ ନମ୍ବର ଦେବେ, ଆଧାର ନମ୍ବର ଦେବେ, ଆଧାର ଏନରୋଲମେଣ୍ଟ ନମ୍ବର ଛାଡ଼ିଦେବେ, ତାଙ୍କର ବାପାର ନାଁ ଦେବେ, ଏନ ଇଂଲିଶରେ ଝିଅର, ଆଉ ଏନ ଓଡ଼ିଆରେ ଦେବେ। ଯଦି ପୁଅ ହେଇଥିବା ବେଲେ ତାଙ୍କର ବାପାର ନାଁ ଦେବେ। ଯଦି ଆପଣ ମ୍ୟାରେଜ୍ କରିଛନ୍ ବେଲେ ଏନ ତାଙ୍କର ହଜବେଣ୍ଡର ନାଁ ଦେବେ। ଆଉ ତଲେ ଯେନ୍ ପିଲାର ରହେବା, ଇନ ତାଙ୍କର ବାପାର ନାଁ ଦେବେ, ଇନ ତାଙ୍କର ୱାଇଫର ନାଁ ରହେବା ଏଇ ଜାଗାନ, ହେଲା। ତାପରେ ତଲକେ ସ୍କ୍ରଲ୍ କରବେ। ତାପରେ ଯେନ୍ ଏଥିରେ ଗୁଟେ ଜିନିଷ୍ ରହେବା, ଓଡ଼ିଆରେ ଲେଖବାର୍ ଲାଗି ହେଲେ କାଣା କରବେ, ଆଉ ଗୁଟେ ପେଜ୍ ଓପେନ୍ କରବେ। ଓପେନ୍ କରିସାରିଲା ପରେ ଇନ ସର୍ଚ୍ଚ କରବେ ଗୁଗଲ ଇନପୁଟ୍ ଟୁଲ୍। ଦେଖିପାରୁଥିବେ, ଗୁଗଲ ଇନପୁଟ୍ ଟୁଲ୍ ବୋଲି ଗୁଟେ ଅପସନ୍ଟେ ଅଛି। ଇନକେ ଆସବେ, ଟ୍ରାଏ ଗୁଗଲ ଇନପୁଟ୍ ଟୁଲ୍କେ। ଇନ ଯେନ୍ ଆମର ଇଂଲିଶରେ ଯେନ୍ ଲେଖା ହେଇଛେ ଇଂଲିଶ ବୋଲିକରି, ଇ ଜାଗାକେ ଟଚ୍ କରବେ ଆପଣଙ୍କର କମ୍ପ୍ୟୁଟର କିମ୍ବା ଲ୍ୟାପଟପ୍ରେ। ଟଚ୍ କଲା ପରେ ଇନ ଦେଖିପାରୁଥିବେ, ଓଡ଼ିଆର ଅପସନ୍ ଆଉଛେ, ଓଡ଼ିଆ କ୍ଲିକ୍ କରବେ। ଇନ ଯେ ଆମେ ଇଂଲିଶରେ ଯଦି ରାମ ଲେଖ୍ମା, RAMA Ram, SHYAMA Shyam, GOBINDA Gobinda. ଚାଲୁନ୍ ଦେଖୁନ୍, RAMA Ram, Ram, ରାମା, ରାମା, ଯେନ୍ଟା ବି ହେଲା, 1 ନମ୍ବର, 2 ନମ୍ବର, 3 ନମ୍ବର ଯାହା ବି ଅଛେ, 1 ନମ୍ବର ଠିକ୍ ଅଛେ, 1 ନମ୍ବର ଦବେଇ ଦେଲେ ବି ହେଇଯିବା, ହେଲା। ରାମ, ଶ୍ୟାମ, SHYAMA, Shyam, କିମ୍ବା ପେସ୍‌କେ ଜାକି ଦେଲେ ବି ହେଇଯିବା, ଗୋବିନ୍ଦ, ଗୋବିନ୍ଦ। ଇନୁ କପି କରିକିରି ହେ ଜାଗାନ ପେଷ୍ଟ କରିପାରବେ, ହେଲା। ଇ ଜାଗାରେ ପେଷ୍ଟ କରିଦେଇ ପାରବେ ଓଡ଼ିଆ ଅକ୍ଷରରେ। ତାପରେ ଯେନ୍ ଜାଗାରେ ଚଉଲ୍ ଦଉଛେ, ଇଟା ଯେନ୍ ଆସ୍ଲା ଆମର ଅପସନ୍ ଇଟା, ଇଟା ଧ୍ୟାନ ଦେବେ। ଇଟା ଯେନ୍ ରାଇସ୍ ଯେନ୍ ଅଛେ, ଇନ ଯେନ୍ ଜାଗାରେ ଆପଣ ଚଉଲ୍ ପଉଛନ୍, ସେ ଜାଗାର ଲୋକେସନ୍ ଦେବେ। ଅଟୋକେ ଇଟା ଯେନ୍ ଛାଡ଼ିଦେବେ, ତାକେ ଦରକାର ନାଇଁନ। ଗୁଟେ ମୋବାଇଲ୍ ନମ୍ବର ଦେବେ, ଯେନ୍ଟା ଲିଙ୍କ୍ ନାଇଁନ କୌଣସିଥିରେ। ଇନ ବ୍ୟାଙ୍କ ଆକାଉଣ୍ଟ ଦେବେ, ତାଙ୍କର IFSC code ଦେବେ, ବ୍ୟାଙ୍କର ନାଁ ଦେବେ, ସରି, ଇନ ବ୍ୟାଙ୍କର ନାଁ ଦେବେ, IFSC code ଦେବେ, ଆସ୍ବା ଅଟୋମେଟିକ୍। ତାପରେ ତାଙ୍କର ଆକାଉଣ୍ଟ ନମ୍ବର ଦେବେ, କାହାର ବ୍ୟାଙ୍କ ଆକାଉଣ୍ଟ ଯେ ଇନ ସିଲେକ୍ଟ କରବେ, ଇନ ଟିକ୍ କରବେ। ତାପରେ ପହଲା ସେଭ୍ ମାରବେ, ସେଭ୍ ମାରି ସାରିଲା ପରେ ପ୍ରିଣ୍ଟ ଏକ୍ନଲେଜମେଣ୍ଟ ମାରବେ। ତାପରେ ଆପଣଙ୍କର ହେଇ ସାରିଲା ପରେ ଆପ୍ଲାଏ ନୂଆ ଆପ୍ଲିକେସନ୍ ନମ୍ବର ଆସ୍ବା। ସେହି ଆପ୍ଲିକେସନ୍ ନେଇକରି ନିଜର ପଞ୍ଚାୟତକେ ଯାଇକରି କିମ୍ବା ବ୍ଲକକେ ଯାଇକରି ସେଟାକେ KYC କରାବେ। KYC କଲା ପରେ ସେଟା ୱିଦିନ୍ 7ରୁ 10 ଡେ ଭିତରେ ଆପଣଙ୍କର କାର୍ଡ଼ ନୂଆଟା ବନିଯିବା। ତାପରେ 2 ନମ୍ବର ରହେଲା ଆଡିସନାଲ୍ ମେମ୍ବର। ଇନକେ ଯଦି ଆଇବେ ବୋଇଲେ ଏଥିରେ ଆପଣଙ୍କର କ୍ଲିକ୍ କରବେ ବୋଇଲେ ରେସନ କାର୍ଡ଼ ନମ୍ବର ଦେଇକରି ମେମ୍ବର ଆଡ଼୍ କରିପାରବେ। ଏଥିରୁ ଆସବେ, ତାପରେ ମେମ୍ବର ରେସନ କାର୍ଡ଼ ଦେଇକରି OTP ଦେବେ, ଯାହାକେ ଡିଲିଟ୍ କରବା ଯେନ ଡିଲିଟ୍ କରିପାରବେ, ରିଜନ୍ ବି ଦେବେ। ତାପରେ ଇଣ୍ଡିଆ ଆସିକରି ଆପଣଙ୍କର କ୍ଲିକ୍ କରବେ ବୋଇଲେ ଆପଣଙ୍କର ରେସନ କାର୍ଡ଼ ନମ୍ବର ଦେଇକି ଡାଉନଲୋଡ଼ କରିପାରବେ, ନା ମେମ୍ବର ଟ୍ରାନ୍ସଫର୍ କରିପାରବେ। ସେମ୍ ପ୍ରୋସେସ୍ ଇନ ବି କରିପାରବେ। ଆର୍ ଯେନ୍ ମାନଙ୍କରଟା ନ୍ୟାସନାଲ୍ ଫୁଡ଼୍, ନ୍ୟାସନାଲ୍ ଫୁଡ଼୍ରେ କରବେ, ଯେନ୍ ମାନଙ୍କରଟା ଷ୍ଟେଟ୍ ଫୁଡ଼୍, ଷ୍ଟେଟ୍ ଫୁଡ଼୍ କରବେ। ଅଗଲା କାଁ ଭିଡ଼ିଓ ଆନମା କହୁନ୍, ଆପଣମାନେ ମତାମତ ଦଉନ୍, କ୍ଲିୟର ଷ୍ଟେପ୍ ବାଇ ଷ୍ଟେପ୍ ଆପଣମାନଙ୍କୁ ବତାମି। ଯଦି ବି ଆମର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗୁଛେ ବୋଇଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଆଉ କମେଣ୍ଟ କରୁନ୍। ଚାଲୁନ୍, ଆଉ ଗୁଟେ ନୂଆ ଭିଡ଼ିଓରେ ମିଲମା। ଜୟ ହିନ୍ଦ।